ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆଜିର ମର୍ଣ୍ଣିଂ ଭିଡ଼ିଓରେ ଆପଣମାନଙ୍କୁ ଫେର୍ ସେ ସ୍ୱାଗତ ମୋର୍ ବ୍ଲଗ୍ରେ। ଯେନ୍ମାନେ ବି ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନାଇଁ କରି, ସେମାନେ ମୋର୍ ଭିଡ଼ିଓରେ ଟିକେ ଲାଇକ୍ଟେ, ସବସ୍କ୍ରାଇବ୍ଟେ, କମେଣ୍ଟଟେ କରିଦେବେ। ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଆପଣମାନେ କହେବେ ମତେ। ଆଉ ଦେଖୁନ୍, ଆଜି ମୁଇଁ ମର୍ଣ୍ଣିଂରେ କାଣା କାଣା କରୁଛେଁ। ସକାଲୁ ଉଠିଲି ନା, ଆକ୍ଚୁଆଲି ମୁଇଁ ଅଧା ଭିଡ଼ିଓ ଦେଇ ପାରିଲି ଆପଣମାନଙ୍କୁ, କାହିଁକି ସକାଲୁ 5 ବଜେନୁ ବହୁତ ବର୍ଷା ହଉଥିଲା, ତ ଛୁଆମାନେ ସ୍କୁଲ ଯିବାର୍ ଲାଗି ବୋଲିକିରି ହରବର ହଉଥିଲେ। ବେଲେ କାଣା ନା ବାବୁ ବେଶୀକରି, ତାମାନେ ବାବୁକେ ଟିକେ ବେଶୀ ଜଲ୍ଦି ଯିବାକେ ପଡ଼୍ସି ନା, ବୁଇ ତ 10 ବଜେ ଯାଏସି। ବେଲେ ମୁଇଁ ବାବୁର୍ ଲାଗି କାଣା ବନାଲି, ଜିରା ଆଲୁ ବନେଇଥିଲି ଆଉ ପରଟା ବନେଇଦେଲି। ସେ ତାର୍ ଲାଗି ପରଟା ଛିଡ଼େଇ ଛିଡ଼େଇକେ ଦେଲି, ସେ ପରଟା ଖାଇନି ଜାନେ କିନି, ତ ତାକେ ପରଟା ଛିଡ଼େଇ ଛିଡ଼େଇକେ ଦେଲି, ଆଲୁ ଜିରା ସାଙ୍ଗେ ନେଇକରି ଯାଇଛେ। ତାପରେ ବୁଇ ବି ସେଇ ଜଲଖିଆ ଏକା ନେବା। ଦୁଇ ଜଣଙ୍କର ଲାଗି କେତେ ଅଲଗା ଅଲଗା ଜଲଖିଆ କରମି? ଆର୍ ତାଙ୍କୁ ବହୁତ ସାରା ଜର୍ ହଉଛେ, ଦେଖୁନ୍, ବହୁତ ଜର୍ ହଉଛେ ତାଙ୍କୁ। ଏବେ ଉଠିଛନ୍ ଏଟା, ମେଡ଼ିସିନ ପତର ଖାଇଲେ। ରାତିରେ କେତେ ବଜେ? 5 ବଜେ ଉଠିଲେ ଆଉ 5 ବଜେ ଖାଇଲେ, ଆଉ ଖାଇଲେ। ରାତି ଯାକ ଟେମ୍ପରେଚର୍ ଅଛି, କାଲି ଟେଷ୍ଟ ମାନେ ବି କରାହେଲା। ଠିକ୍ ଅଛି, ଦେଖୁନ୍, ମୁଇଁ ଆଜି କାଣା କାଣା କରୁଛେଁ, ସକାଳୁ କାଣା କାଣା କରୁଛେଁ ଯେ ଦେଖୁନ୍ ଟିକେ। ଓଢ଼ନା ଦେଲେ ଭଲ୍ ଲାଗ୍ସି ନା, ବୋଲି ଭାବୁଛି ବୋଲୁନ୍ ତ, ଦେଖି କାଣା ହେଲା ଯେ କେଜାନ। ବର୍ଷା କେନ୍ତେ ଗୋଟେ ହଉଛେ ଯେ ନିକେ, ଅଲଗା ଭାସି ଯିବ କେହି। ଆଉ ଇଟା ନିକେ ବାବୁ ବୋଲିଥିଲା କି ଆଲୁ ବୋଇଲେ ଆଲୁ ସାଙ୍ଗେ ରୁଟି ନେମି, ନାହେଲେ ପୁରୀ ନେମି ବୋଲିଥିଲା ତ, ବୋଇଲେ ମୁଇଁ ଆକ୍ଚୁଆଲିରେ ପୁରୀ କରିଦେମି ବୋଲି ଭାବଲି। ବାକି କାଁ ହେସି କି ପୁରୀ ଟିକେ ସକାଲ ସକାଲ ଦେଇଦେବ ଛୁଆମାନକୁ ବୋଇଲେ ନିକେ ଟିକେ ଏସିଡ୍ ହେଲା ଟାଇପର ହେସି କିନି, ହେଥିର୍ଲାଗି ମୁଇଁ ତାକେ ପୁରୀ ଟିକେ ନି ଦିଆଁ ବଏଲି, ଆର୍ ବଢ଼ିଆ କରି ପରଟା କରିଦେମି ବାବୁ ନେବୁ ବୋଲିଥିଲି ଯେ, ହଁ ବୋଲିଥିଲା। ପରଟା ଆକ୍ଚୁଆଲି ଛୁଆ ଲୋକ୍ କିନି ଛିଡ଼େଇ ନି ପାରେ, ଛିଡ଼େଇ ନି ପାରେ କିନି ପରଟା, ବୋଇଲେ ତାକେ ଟିକେ ସଫ୍ଟ କରି ପରଟା କରିଦବ ବୋଇଲେ ନେସି। ଏଟା ପରଟା ଆର୍ ଆଲୁକେ ତରକାରୀ କରିଦେଲାକେ ନିକେ, ରାତନୁ ଆଲୁକେ ସିଝେଇକି ରଖିଦେଇଥିଲି। ଆର୍ ଏଟା କରିଦେଲି ତାକେ ପରଟା ଗୁଟେ ତେଲ୍ ଦେଇକିରି କରିଦେଲାକେ ନେଇକିରି ଗଲା। ଆର୍ ହେଟା ଦାଏଲ୍ ବସେଇ ଦେଇଥିଲି, ଦାଏଲ୍ ହେଇଥିଲାନ। ଆର୍ ଭାତ୍ ବସେଇ ଦେଇଥିଲି। ଇଆଡ଼େ ବୁଇ ବୋଲୁଥିଲା କି ହେଟା ସ୍କୁଲ ଆରୁ କେନ୍ତା ମାକୁ କେନ୍ତା ଅନ୍ଧାର ଅନ୍ଧାର ଲାଗୁଛେ ନିକେ। ଆରୁ ଦେଖ ତ 4 ବାଜିଛେ ଲାଗୁଛେ ଗୋ ମା, ବେଲା ଯେନ୍ତା। ମୁଇଁ ବୋଇଲି ହଏ ବୁଇ ହେନ୍ତା ଲାଗୁଛେ। ଆର୍ ଏକ୍ ସାଙ୍ଗେ ତ ବର୍ଷା ହଉଛେ ନ ରେ ବୋଇଲି। ସକାଲର୍ 4 ବଜାନୁ କି ରାତନୁ ବର୍ଷା ହଉଥାଏ ଯେ, ତ ଉଠଲା ବେଲକେ ପୁରା ଧୁମ୍ ବର୍ଷା ହଉଥାଏ। ଆର୍ ଏଟା ଦାଏଲ୍କେ ପରଝି ଦେମି ବୋଲିକି ନିଆଁ ଅଲଗା ଖୁରି ଗୁଟେ ଥି ରୁକିଦେଲି। କାହିଁକି ସବୁକେ ଫେର୍ ସେଦିନ ବୋଲବାକେ ନିଆଁ କାଲି ରାତିନୁ ତାମାନେ ଆମର୍ ମାଉସୀ ନି ଆସି, କାମବାଲି ମାଉସୀ ବୋଇଲା ମତେ ଏଟା ରାତିରେ ତ ଖୁରି ଇନା ନି ମାଜେନ ବୋଇଲି, ଆର୍ ସକାଲୁ ସବୁ ଖୁରି ଇନା ପତର୍ ମାଜିଦେଲି, ଯାହା ବାସିଟା ଥିଲା। ମାଜି ମୁଜା ସାଇଲି, ଆର୍ ହେଟା ଅଧାତିଆ କାମ୍ କଲି, ଦାଏଲ୍କେ ପରଝିମି ବୋଲୁଥିଲି, ଆଲୁକେ ରଖି ରୁଖା ଦେଲି, ସବୁ ମେଲାମୁଲି କରବ ବୋଇଲେ କେନ ଫେର୍ ଜଲ୍ଦି ଜଲ୍ଦି କରି ହେସି କିନି, ଆର୍ ଜହଟି ଲଟକା କରିଦବ ବୋଇଲେ ନିକେ, ସେ ବି ବିର୍ଝି ଯାଏସନ୍। ତାପରେ କାରଣ ବର୍ଷା ମାସେ ସେ ତାକର୍ ଠିକ୍ ଠିକିନା ନି କେତେବେଲେ ଆଏସନ୍। ଆର୍ ତାପରେ ଏଟା ବାବୁ ରଡୁଥିଲା କିନି ଏଡ଼ିଟ୍ କଲା ବେଲକେ ତାକେ ଟିକେ ଭୁର୍ତଉଥିଲି। ଆର୍ ଆମର୍ ଘରେ ନିକେ ଟିକେ ସାଇଲେଣ୍ଟ ରହ ବୋଇଲେ କିଏ ନି ରହନ୍ ବୋଲ ତ, ସିଧା କଥା, କିଏ ସାଇଲେଣ୍ଟ ନି ରହନ୍। ବଡ଼ ଲୋକ୍ ତ ସାଇଲେଣ୍ଟ ନି ରହନ୍, ଆର୍ ଛୋଟ୍ ଲୋକର୍ କଥା ତ ଛାଡ଼ ସିଆଡ଼େ। ଆର୍ ଏଟା ମୁଇଁ ଦେଖୁଥିଲି ଆଇବ୍ରୋ ସେପ୍ ଟିକେ କରିଯିମି କାଁ ବୋଲି ଭାବୁଥିଲି ଯେ ଏ ବର୍ଷା ତ କେତେବେଲେ କମବାର୍ ନାଁ ନି ଧରବାର୍, କାହିଁ ଘରୁ ବାହାରି ନି ହେବା। 3 ଦିନ୍ ହେଲା ଲଗାତ ବର୍ଷା ହଉଛେ ବଲାଙ୍ଗୀରେ। ଆର୍ ଏଟା ଦାଏଲ୍କେ ପରଝିବାର୍ ଲାଗି ନିକେ ତେଲ୍ ଦେଇଦେଲି, ଆରୁ ତେଲ୍ ଦେଇକରି ଜିରା ଟିକେ ଆର୍ ଶୁଖା ମିର୍ଚା ଟିକେ ଦେଇକରି ପରଝି ଦେଲି। ଆରୁ ହେଟା ଭାତ୍କେ ସିଆଡ଼େ ବସେଇ ଦେଇଛେଁ ହେଟା। ଆର୍ ବାବୁ ତ ଯେନ୍ତା ବିତବିତା କରୁଛେ, କାଣା ଭଏସ୍ ଦେମି ବଲବ। ଆରୁ ହେଟା ତାପରେ ସିଆଡ଼େ କାଣା କାଣା କଥାବାର୍ତ୍ତା ଚାଲିଥିଲା ଆମର୍। ତାର୍ ବାପାକେ ଟିକେ ଆକ୍ଚୁଆଲିରେ ଜର୍ ଲାଗିନେ କେଁ ଭଲ୍ ନି ଲାଗବାର୍ କିନି। 2 ଦିନ୍ ହେଲା ଜର୍ ଆନୁଛେ, ଭାଇରାଲ୍ ଏଇଟା ପହେଲା ବାବୁକେ ଦେଖ ଜର୍ ଆନଲା। ବାବୁର୍ ପରେ ପରେ ନିକେ ତାପରେ ବୁଇ, ତାପରେ ତାର୍ ବାପାକେ ଜର୍ ଆନଲା। ଇଟା ଟିକେ ଆକ୍ଚୁଆଲି ଭାଇରାଲ୍ ଆଏ, ସମସ୍ତଙ୍କୁ ଜର୍ ଟିକେ ଟିକେ ଆନସି ନିକେ। 3 ଦିନିଆ ଜର୍ ନି ବୋଲସୁଁ କେଁ, 3 ଦିନ୍ ବୋଲସନ୍ କେନ, ବାକି ଭଲ୍ ଲାଗୁ ଲାଗୁ ନିକେ 3-4 ଦିନ୍ ଲାଗି ଯାଉଛେ। ଏଟା ବୁଇ ବୋଲୁଥିଲା, ଆଲୁ ଏନ୍ତା ସାଧା ସାଧା ଲାଗୁଛେ ଯେ ଗୋ ମା, ଆରୁ ଟିକେ ଭଲ୍ସେ କରିଦିଅ ନି ଯେ ଆଲୁକେ, ରାଗ୍ ରାଗ୍ କରୁଥିବୁ ବଏଲା। ବଏଲେ ମୁଇଁ ବଏଲି ରାଗ୍ ରାଗ୍ ଆଲୁ ନେବୁ ବଏଲେ ସ୍କୁଲକେ ଫିର୍ ମିର୍ଚା ରାଗ୍ ରାଗ୍ କଲେ ଖାଇ ପାରବା କି ନି ଖାଇ ପାରେ ନା, ବଏଲାକେ ଫିର୍ ବୁଝାଲାକେ ହଁ ବଏଲା। ତାପରେ ହେଟା ଫିର୍ ବି ଟିକେ ମସଲା ମୁସଲି ଟିକେ ଭଲ୍ସେ ଦେଇଦେମି ବଏଲି ଯେ ଆଲୁ ପରଟା କରିଦେମି କେଁ, ହେଟାକେ ଆଲୁ ପରଟା ଏକା କରିହେବା ବଏଲି ନାଇଁ ବଏଲା। ଆର୍ ତାପରେ ହେଟାକେ ମୁଇଁ କରୁଥିଲି, କାଣା ଗୁଟେ କରୁଥିଲି, ମୁଇଁ ଦାଏଲ୍ କରିଥିଲି ଆର୍ ଦହି ବୁନ୍ଦି ପରଝୁଥିଲି ହେଟା। ବଏଲେ ମୋର୍ ମା ମହି ଟିକେ ଦେଇଥିଲା କିନି, ଦିନେ ଭେଣ୍ଡି ଖଟା କଲି ମହିରେ, ଆର୍ ମହିକେ ଟିକେ ରଖିଥିଲି, ବଢ଼ିଆ ଲାଗୁଥିଲା ବୋଲ ତ। ଯେ ହେଟା ମହି ଦେଇଥିଲା ଯେ ସେଥିରେ ମହିରେ ନିକେ ବୁନ୍ଦି ପକେଇକିରି କଲାକେ ଆଜ୍ ମସ୍ତ ଲାଗୁଥାଏ। ଯେତେ ଖଟା ଲାଗ୍ବା ଦହି ବୁନ୍ଦି ସେତେ ଭଲ୍ ଲାଗ୍ସି କିନି। ଆର୍ ଦହି ବୁନ୍ଦିକେ ଏଟା ନିକେ ମିର୍ସିଙ୍ଗା ପତର୍ ଦେଇକରି ପରଝି ଦେବ, ଶୁଖା ମିର୍ଚା ଟିକେ, ମିର୍ସିଙ୍ଗା ପତର୍ ଟିକେ, ଆମଚୁର୍ ପାଉଡର୍ ଟିକେ, ଆର୍ ଜିରା ଟିକେ ଭାଜିକରି ପକେଇଦେବ ବଏଲେ ନିକେ ସେ ଦହି ବୁନ୍ଦି କାଏଁ ନି ଟେଷ୍ଟ ଲାଗ୍ସି। ଆମେ ହେନ୍ତା କରି ପରଝିସୁଁ ବୋଲ ତ। ଆର୍ ଯଦି କଲର୍ ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଅଛେ ବଏଲେ ପକେଇଦେବ ବଏଲେ ଆର୍ ସୁନ୍ଦର୍ ଦିସ୍ସି। ଆର୍ ହେଟା ହେନ୍ତା କରି ଆମେ ଦହିକେ ଟିକେ ପରଝି ଦେସୁଁ, ଦହିରେ ଟିକେ ବିଦରି ଯାଏସି ବୋଲ ତ, ମହିରେ ମସ୍ତ ହଉଛେ ମୁଇଁ ଦେଖଲି ଯେ। ଆର୍ ଆଜ୍ ତ ଜହ ଆଇଟମ୍ ନି ରାନ୍ଧିନ, ପଛେକା ଫୁଲକୁବି ଟିକେ ଆରୁ ହେଟା ଚିପ୍ସ ଟିକେ ଛାନିଦେଲି। କାଣା ରାନ୍ଧବ ବୋଲିକି ଖରା ମାସ ଦିନ ନିକେ ରାନ୍ଧି ନି ହେବାର୍, କାଣା ରାନ୍ଧମି, କାଣା ରାନ୍ଧମି ବୋଲି। ବତେଇ ଦଉଛେଁ, ଯେତେବେଲେ ବି ମିର୍ସିଙ୍ଗା ପତର୍ ରଖ୍ବେ, ଆପଣମାନେ କାଣା ପସନ୍ଦ କରିବେ, ମୁଇଁ ତ ମିର୍ସିଙ୍ଗା ପତର୍ ବୋଲସି। ଦେଖୁନ୍, ଇଟା ଦୀର୍ଘ 15 ଦିନ ହେଲାନ, ପୁରା ତାଜା ତାଜା ଅଛି। ଏ ଦେଖୁନ୍, ଏବେ ଗଛ ତୁଲିକିରି ଆନିଛି ଜଣେ ବଲବା। ମୁଇଁ ତ ବଲାଙ୍ଗୀରେ କେନ ପାଏବ ବଏଲେ ଏଟା ମୁଇଁ ଗାଁରୁ ଆନିଥିଲି, ହେଲା। ଗାଁରୁ ଆମର୍ କାମବାଲିକେ କହିଦେଇଥିଲି, ଆମ ଘରେ ଯେନେ କାମ୍ କରସନ୍, ତାକେ କହିଦେଇଥିଲି ଯେ ସେ ଆନିଥିଲା। ଆପଣମାନେ ବି ଇ ଟ୍ରିକ୍ ଏକା ୟୁଜ୍ କରି ପାରବେ। ବାକି ଢେଣ୍ଟି ସହିତ ରଖବେ ବଏଲେ ନାଇଁ, ଡାଲ୍ ଡୁଲି ସହିତ ଶୁଖି ଯାଏସି। ବାକି ଇ ଟ୍ରିକ୍ ଆପନା ବି ଦେଖବେ, ବଢ଼ିଆ ଲାଗ୍ବା। ଆର୍ ମତେ କହେବେ କେନ୍ତା ହେଲା ଯେ। ମୁଇଁ ସବୁଦିନ ଏନ୍ତା ଏକା କରସି। ଦେଖୁନ୍ କେନ୍ତା ମସ୍ତ ଦିଶୁଛେ ନା। ଜଣେ ଏଛେନ୍ ତୁଲିକିରି ଆନିଛେ ବାହାରୁ ବଲବା। ବର୍ଷା ମାସର୍ ତୁନ୍ ନିକେ ମାଖନ୍ ଫୁଲ୍ ହେଲା, ମାଖନ୍ ଶାଗ୍ ହେଲା, ଏନ୍ତାଟା ମାନେ ଏତ୍କେ ଭଲ୍ ଲାଗ୍ବା। ଏତ୍କେ ଏନ୍ତା ମିଲବା, ନୂଆ କଡି ମିଲବା, ନୂଆ କଡି ଦେଇକିରି ଆମ୍ବିଲ୍ ଉମ୍ଲା ରାନ୍ଧଲେ ଭଲ୍ ଲାଗ୍ସି ନା। ଏଇଟା ଦେଖୁନ୍, ମୁଇଁ ଏଇଟା କାଁ କରସି ବେଲେ, ତାପରେ ଟାଇମ୍ ହେଇଯାଇଥିଲା ନ କିନି, ବୁଇର ଟେମ୍ପୁ ଆଇବାର ଟାଇମ୍ ହେଇଥିଲା ନ ବେଲେ ତାର୍ ଲାଗି ଟିଫିନ୍ ଏଟା କରିଦେସି ବେଲି, ରୁଟି ପରଟା ଟିକେ କରିଦେସି ବେଲି। ତ ଭଲସେ ପରଟା କରିଦେବ, ଭାଇଟା ଯେନ୍ତା କରିଦେଇଥିଲା ହେନ୍ତା ସଫ୍ଟ କରି କରିଦେବ ବୋଲିଥିଲା। ବାବୁଟା ବି ଛିଡ଼େଇ କରି ଦେଲେ ଖାଏସି ଭଲସେ ଯେ, ଆଏଜ୍ ବାକି ଖାଇଥିଲା ବଲ ତ ଭଲସେ। ଅଭ୍ୟାସ ଟିକେ ଟିକେ କରୁଛେଁ, ସବୁଦିନ କେତେ ଛିଡ଼େଇକି ଦେବ? ପହେଲା ପହେଲା ମୁଇଁ ଛିଡ଼େଇକରି ଆଲୁ ସନ୍ତଲା ସାନି ଦିଆଁ ଦିଏଁ ଯେ ନିକେ ଖାଏ। ଆର୍ ବୁଇକେ ବି ମୁଇଁ ଛୁଆ ବେଲେ ହେନ୍ତା କରି ଦିଏଁ ତାକେ, ସ୍କୁଲ ଯେତେବେଲେ ଯାଏ। ଛୁଆମାନଙ୍କର ମେମୋରି ବହୁତ ଭଲ୍ ଲାଗ୍ସି ନା, ଛୋଟ୍ ଛୁଆମାନଙ୍କର, ନିଜର୍ ଛୁଆମାନଙ୍କର ମେମୋରି ସବୁ ସେଟ୍ କରିକି ରଖବାର୍ ଲାଗି। ମୁଇଁ ତ ବହୁତ, ଆମେ ଘାଏ ଘାଏ ଏନ୍ତା କଥା ହଉଥିସୁଁ କି ଇ ବୁଇ ଏନ୍ତା କରୁଥିଲା, ବାବୁ ଏନ୍ତା କରୁଥିଲା, ସେଟା ସବୁଦିନ ଲାଗି ମେମୋରି ରହିଯାଏସି ମୋବାଇଲ୍ ମାନକୁ, ଭଲ୍ ଲାଗ୍ସି। ଆରୁ ଦେଖୁନ୍, ତେଲ୍ ଟିକେ ଦେଇକରି ନିକେ ପରଟାରେ ଯଦି କରିଦେବେ ନିକେ, ବଢ଼ିଆ ପୁରା ସଫ୍ଟ ହେଇକରି ନିକେ ପୁରା ପରସ୍ତ ପରସ୍ତ ହେଇକରି ତାମାନେ ଉସ୍କି ଥିସି। ଭଲ୍ ଲାଗ୍ସି। ମୁଇଁ ହେନ୍ତା ପରଟା ଏକା କରସୁଁ ଆମେ ସମସ୍ତେ, ଆପଣମାନେ ବି କରୁଥିବେ। ଦେଖୁନ୍, ଆରୁ ମୁଇଁ ହେନ୍ତା ଚାର୍ ଖୁଟିଆ କରି ପରଟା କରିଦେଲି। ଚାର୍ ଖୁଟିଆ କରି ପରଟା କଲେ ନିକେ ସୁନ୍ଦର ଦିଶସି। ବୁଇ ତ ପରଟା ନେଲେ ବି ଚାର୍ ଖୁଟିଆ ବୋଲସି, ଆର୍ ବାବୁ ତିନ୍ ଖୁଟିଆ ଖାଏସି। ଦୁଇ ଜଣକର୍ ହେନ୍ତା ଏକା ଥିସି କିନି। ଦେଖୁନ୍, ପରଟା ସୁନ୍ଦର ଦିଶସି, ଚାର୍ ଖୁଟିଆ କରି ମୁଇଁ ବେଲି ଦେମି, ଆପଣମାନେ ଦେଖୁଥିବେ। ମୁଇଁ ବି ଇଟା ଚାର୍ ଖୁଟିଆ କରି ପହେଲା ଦେଖଲି ଯେ ବେଲି ଜାନମି କି ନି ଭାବୁଥିଲି। ତାପରେ ଚେଷ୍ଟା କଲେ ଆର୍ ଯଦି ନିଜର୍ ପରିଶ୍ରମ କରବେ ନିକେ, ବୃଥା ନାଇଁ ଯାଏ ସବୁ ଜିନିଷ୍। ସବୁ ଜିନିଷ୍ରେ ସବୁବେଲେ ପରିଶ୍ରମ କରବାର୍ ଲାଗି ଚାହେଁବେ। ଆରୁ ମେହନତ୍ କଲେ ନିକେ ଭଗବାନ୍ ଆଜି ନା କାଲି ଶୁନବେ ଏକା ମୁଇଁ ବୋଲସି। ଆର୍ ସବୁ ଜିନିଷ୍ରେ ମୁଇଁ ମେହନତ୍ କରବାର୍ ଲାଗି ଚେଷ୍ଟା କରସି, ଯେତେ ପାରସି ମୁଇଁ ମୋର୍ ପରିଶ୍ରମ କରସି। କାହିଁକି ଆମେ ତ ମିଡିଲ୍ କ୍ଲାସ୍ ଫ୍ୟାମିଲି ମାନେ ନା, ବେଲେ ଆମେ ବିନା ପରିଶ୍ରମେ ଚଲମା କେଁ କହୁନ୍? ହେଥିର୍ଲାଗି ମତେ ପରିଶ୍ରମ ଏକା ତାମାନେ ଆମେ କରସୁଁ। ଦେଖୁନ୍, ହେଥିର୍ଲାଗି ମୁଇଁ କଦରେନି କେହେନି ଜିନିଷ୍କେ, ଯେତେ ମୋର୍ ସମ୍ଭବ, ମୋର୍ ଦ୍ୱାରା ଯେତେ ସମ୍ଭବ ମୁଇଁ ସେତେ କରସି। ଦେଖୁନ୍, ପରଟା କେନ୍ତା ସୁନ୍ଦର ଦିଶଲା। ଦେଖୁନ୍, ଚାର୍ ଖୁଟିଆ ହେଇକି ନା ବଢ଼ିଆ ଦିଶସି। ପେଟ୍ ଭିତରେ ଥୋଡ଼େ ନା ଚାର୍ ଖୁଟିଆ ରହବା, ବାକି ସୌନ୍ଦର୍ଯ୍ୟ ତ ଗୁଟେ ଶୋ କରବାର୍ ଲାଗି ଭଲ୍ ଲାଗ୍ସି। ଆରୁ ଆମର୍ ବୁଇ ବି ହେଟା ସ୍କୁଲରେ ତାର୍ ସାଙ୍ଗମାନେ ବି ପଚରାସନ୍, ଚାର୍ ଖୁଟିଆ ପରଟା ବଢ଼ିଆ କରି ହେଇଛେ ବୋଲିକିରି କଥା ହେସନ୍ ପରେ। ତାର୍ ବେଷ୍ଟ ଫ୍ରେଣ୍ଡ ମାନେ ଯେନ୍ଟା ଅଛନ୍, ଏମାନେ ତ ମିଶିକିରି ଖାଏସନ୍। ଆମେ ବି କେନ୍ତା ସାଙ୍ଗ ହଉଥିଲା ବେଲକେ ଆମେ ତ ଖାଇ ଛୁଟିକି ଆଉଥିଲା ନି, ସାନ୍ ଥିଲା ବେଲକେ ଆମେ ଯେତେବେଲେ ସ୍କୁଲ ଯାଉଥିଲା। ଏବେ ତ ଛୁଆମାନେ ସ୍କୁଲରୁ ତ ଖାଇ ଛୁଟିକି ନାଇଁ ଆଏବାର୍ ନା, ଟିଫିନ୍ ପତର୍ ନେଇକିରି ଯାଉଛନ୍। ସବୁ ଟାଇମ୍ରେ ସବୁ ଜିନିଷ୍ ସମାନ ନାଇଁ ଥାଏ ନା, ହେଥିର୍ ଲାଗି। ଦେଖୁନ୍, ଏଟା ଦେଖୁନ୍, ହାଡ଼େ ବୁଇ କାଣା ଯେ ବୋଲୁଥିଲା, କାଣା କାଣା ଇଟା କରିଦିଅ, ସେଟା କରିଦିଅ ବୋଲୁଥିଲା, ଯେ ଏଟା ତାକେ କାଣା କାଣା କହୁଥିଲା ମୋର୍ ସାଙ୍ଗେ। ଆର୍ ବୁଇ ଯେନ୍ ଦିନ ଘରେ ଥିସି ନିକେ, ଟାଇମ୍ ପାସ୍ ହେଇଯାଏସି ବୋଲେ ତ ମୋର୍ ସାଙ୍ଗ ବାଗିର୍ ଥିସି। ସବୁବେଲେ ସମସ୍ତେ ସବୁ ଦିନେ କହେସନ୍ ନା, ଝି ହଉଛେ ମା'ର୍ ସାଙ୍ଗ ବୋଲସନ୍ ଆର୍ ପୁଅ ହଉଛେ ବାପାର୍ ସାଙ୍ଗ ବୋଲସନ୍। ହେଥିର୍ଲାଗି ଆମର୍ ବୁଇ ମତେ ସବୁ ଜିନିଷ୍ ସେୟାର କରସି ଆର୍ ଭଲ୍ ଲାଗ୍ସି, ଆମେ ଦୁଇ ଜଣ ମା' ଝି ସାଙ୍ଗ ହେଇକରି ଥିସୁଁ। ଏଟା କାଣା କାଣା ତାର୍ ବେଜ୍ ବେଜ୍ ହଉଥିସି ଆର୍ ମତେ ବୁଇ ବହୁତ୍ ହେଲ୍ପ କରସି ବୋଲ ତ, ଏଡିଟ୍ ଫେଡିଟ୍ କରବାର୍ ଲାଗି ବି ଭିଡ଼ିଓ ଏଡିଟ୍ କରିଦେସି। ତାପରେ ମା ଇ ଭିଡ଼ିଓ ଇଟା କର ସେଟା କର ବୋଲିକିରି ମତେ ବହୁତ୍ ହେଲ୍ପ କରସି, ମତେ ସେଥିର୍ଲାଗି ବହୁତ୍ ଭଲ୍ ଲାଗ୍ସି ବି। ଆର୍ ଏଟା ଆମର୍ କାମବାଲି ମାଉସୀ ଫେର୍ ଦେଖଲ ଆଇଲେ। ମୁଇଁ ସବୁ ଖୁରିନା ପତର୍ ମାଜି ସାଇଲି ଯେନ୍ତା ନିକେଁ, ହେଟା ଆମର୍ କାମବାଲି ମାଉସୀ ଆଇଲେ। ମୁଇଁ କହେଲି, କାଁ ହେଲା ନି ଆଇଲ ଗୋ ବୋଇଲି ଯେ, ଜାନିଛ ତ କେନ୍ତା କହେସନ୍ ଯେ, ବର୍ଷା ହେଲା, ବର୍ଷା ଥି ଭିଜି ଭିଜି ଆଇମି କେଁ ଗୋ ବୋଇଲେ ଯେନ୍ତା। ହଁ ତିନେ ବୋଇଲି। ଆର୍ ହେଟା ତାହାକୁ ମୁଇଁ ତ ରଥଯାତ୍ରାକେ ନି ରହେନ, ଆର୍ ରଥଯାତ୍ରାକେ ଥିମି ନି ଥିମି କେନ୍, ଗାଁ ଯିବାର୍ ଅଛେ ବୋଲି ଭାବୁଥିଲୁ ତ, ବୋଇଲେ ଯିମୁ କି ନି ଯିମୁ ତ ଫାଇନାଲ୍ ନି ହେବା ତାଲି ବର୍ଷା ଫର୍ଷା ଦେଖିକିରି। ବୋଇଲେ ଜାନିଛ ତ ଖଜା ଖାଇ ମାଗସନ୍ ରଥଯାତ୍ରାଟା, ବୋଇଲେ ହେଟା ତ କାହିଁ ନି ଯାଏ ନା, ତାକର୍ ତ ଅଛେ ରୀତିନୀତି, ନେବେ ଏକା ସେମାନେ। ବୋଇଲେ ନେଇଯିବ ଗୋ ମାଉସୀ, ମୁଇଁ କାଲ୍‌କେ ରହେମି ନି ରହେମି ବୋଇଲି ଯେ ହଁ ବୋଇଲେ ହେଟା। ଆରୁ ଆଇମି ରହେ, ଆଡ଼ୁ କାମ୍ କରିକିରି ଆଏସି ଆର୍ ନେଇ ଆଇମି ବୋଇଲେ। ଏତେ ଝଗେର୍ ଥିଲେ କାଣା ସେ କାମ୍ କରି ହେଲା ହେବା କହ ତ? ବୋଇଲେ ହେଟା ଦୁଇଟା ପରଟା କରିଦେଲି ଯେନ୍ ତ ନାଇଁ ନିଏ, ଦୁଇଟା ନ ନେମି ବୋଲି ଅରଷ୍ଟି କରୁଥିଲା। ତାପରେ ହେଟା ଆଲୁ ଟିକେ ଅଗଲି ଗଲା ଯେନ୍ତା ନିକେଁ, ଏତ୍‌କେ କାଁ କରସି ବୋଇଲି, ତାହାକୁ ପଚରାଲି କାଣା ଖାଇବ ବୋଲିକିରି। ବୋଇଲେ ସେ ବୋଲୁଥିଲେ କି ଜାଣା ହେଲେ ଖାଇଦେମି ନ ବୋଇଲେ ଯେ ଓଟ୍ସ ଫୋଟ୍ସ କିନି ରୁଚେ, ବିସ୍କିଟ୍ ଫିସ୍କିଟ୍, ମିଠା ଜିନିଷ୍ ମାନେ କିନି। ବେଲେ ରୁଟି ଦୁଇଟା ଅଛେ ଅଟା, ଆରୁ ହେଟାକେ ଗୁଲା କରି ଦେଇଛେଁ। ଆରୁ ଦେଖ, ମୁଇଁ ଆଲୁ ଅଛେ, ଆରୁ ଆଲୁ ପରଟା କରିଦଉଛେଁ ବେଲି। ହଁ, ହେନ୍ତା କରିଦିନେ ସସ୍ତି ଖାଇଦେମି ନ ଦିନେ। ନି ରହୁଛୁଆର୍ ମତେ ଜର୍ ଲାଗିକେ, ଏକ୍ଚୁଆଲି ଜର୍ ହେଲେ ଟୁଣ୍ ପିତା ପିତା କରସି ନା। କେବେ ବି ଏନ୍ତା ନି ପଡ଼ନ୍, ଇଥର ବେଶୀ ହେନ୍ତା ଜରେ ପଡ଼ଲେ। କାଁ କରବ, ସବୁ ତ ପାଗ୍ ସବୁ ସମାନ ନି ହେସେ ନା, ବର୍ଷା ତର୍ଷା ହଉଛେ। ତାପରେ କାଣା ସେ ତ ବୁଲା କିନ୍ଦ୍ରା କାମ୍ କରୁଛନ୍ ନା, କେନ ପାଏନ୍, କେନ୍ ଥଣ୍ଡା ପାଏନ୍, ଗରମ୍ ପାଏନ୍ ପିଇକରି ହେଇଯାଉଛେ ଜର୍ ମାନେ। ପରିଶ୍ରମ ତ କରବେ ବେଲେ ଟୁରିଂ ଜବ୍ ତାକର୍ ନା, ହେଥିର୍ ଲାଗି ଜର୍ ଟିକେ ହେଇଗଲା। କେବେ ନାଇଁ, କେବେ ହେନ୍ତା ସହଜେ ନି ପଡ଼ନ୍। ଦେଖ, ଯେନ୍ ମାନେ ସହଜେ ନି ପଡ଼ନ୍, ପଡ଼ଲେ ଟିକେ ଜହ ଟିକେ ପଡ଼ସନ୍। ଦେଖୁନ୍, ହେଟା ମୁଇଁ ପୁରୀ ତାର୍ ଲାଗି ପରଟା କରିଦେଲି, ଆର୍ ହେଟା ଭରିଦେଲି। ଦେଖୁନ୍, ଦୁଇଟା ନ ରୁଟି ନେମି ବଏଲା, ଆର୍ ଆଲୁ ସନ୍ତଲା ଟିକେ, ହେଟା ଆଲୁ ଭରିଦେଲି ଯେ ତତୁଥ୍ ଲାଗିନି, ଭରି ନି ହଉଥାଇ। ତାପରେ ଟେମ୍ପୁ ଆଏବା, ତାର୍ ସାଙ୍ଗମାନେ ଫୋନ୍ କଲେ, ଯିମା କି ନି ଯାଉଁ, ଯିମା କି ନି ଯାଉଁ ବୋଲି ସାଙ୍ଗମାନେ କଥା ହେଲେ ବେଲେ ଆମେ ଫେର୍ ଇମାନଙ୍କୁ ଯ ବଏଲାକେ ଏଟା ଫେର୍ ଗଲେ। ବହୁତ ବର୍ଷା ହଉଥିଲା ବେଲେ ଏକ୍ଚୁଆଲି ଟେମ୍ପୁରେ, ବହୁତ ବର୍ଷା ହେସି ବେଲେ ନି ଯାଉଁ, ନି ଯାଉଁ, କଦରା ଲାଗୁଛେ ବୋଲୁଥିଲେ ଯେ ହେଟା ଫେର୍ ଯ ବଏଲେ ତାର୍ ବାପା, ଯା। ଆର୍ ଫେର୍ ତ ରଥଯାତ୍ରା ଛୁଟି ହେବା ତାଲି ସ୍କୁଲ୍, ଆର୍ ଯ ବଏଲାକେ ଫେର୍ ଗଲେ। ହେଟା ଯିବାର୍ ତ କଦରା ଲାଗୁଥିସି ନ ଗଲେ। ଯେକୌଣସି ବି କାମ୍ ଦେଖବ, କରବାର୍ ଆଗରୁ ବହୁତ କଦରା ଲାଗୁଥିସି, ସେଟା ସରିଗଲେ ପଛେ କଦରା ସେଟା କେନ୍କେ ଯାଏସି, ସେ କାମ୍ ଜଲ୍ଦି ସରିଯାଏସି। ମୁଇଁ ବି ଯେତେବେଲେ ବି ଘର୍ କାମ୍ ମାନେ କରୁଥିସି, ଯେନ୍ ବି କାମ୍, ଏ ବୁଆ ଏତେଟେ କାମ୍ ପଡ଼ିଛେ ତାଲି କେନ୍ତା କରି ସାର୍ମି ଗା ବୋଲି ମୁଇଁ ନିଜେ ନିଜେ ଭାବୁଥିସି। ବାକି କେନ୍ତା କେନ୍ତା କରି ସେ କାମ୍ ମାନେ ସରିଯାଏସି ଯେ ସେ କଦରା ବି ଆମର୍ଟା ପଲେଇ ଯାଏସି ନା, ହେନ୍ତା ହେସି ସମସ୍ତଙ୍କର୍ ସାଙ୍ଗେ ହେ ସବୁ ଜିନିଷ୍ ହେସି। ଆରୁ ହେଟା ମୁଇଁ ବୁଇ ଲାଗି ଟିଫିନ୍ ଭରି ଗଲି ତାର୍ ବେଗ୍ରେ, ପାଏନ୍ ବୋତଲ୍ ଟିଫିନ୍ ଟିକେ ରେଡ଼ି କରିଦେଲେ ତ ନେବା ନା ଛୁଆ ଲୋକ୍ ବେଲେ, ହେଟା ସବୁ ରେଡ଼ି ରାଡ଼ି କରିଦେଲି ଆର୍ ଛୁଟି କରିଦେବ ଗୋ ମା ବେଲା। ଆର୍ ଏଟା ତାହାକୁ ଭଲ୍ ନି ଲାଗ୍ଲା ଯେ ନିକେ, ହେଟା ମୁଇଁ ଏତ୍କେ ବଲଛ ପାଲ୍ଟି ପୁଲ୍ଟା ଦେଲି ନାଇଟି ଖଣିଆରୁ। ମୁଇଁ ଟିକେ ଉଦା ଉଦି ହେଇଗଲି କାମ୍ ଧାମ୍ କରିକିରି ବେଲେ ପାଲ୍ଟି ପୁଲ୍ଟା ଦେଲି ହେଟା ନାଇଟିକେ। ଆର୍ ନିକେ ମତେ ଭଲ୍ ନି ଲାଗ୍ବାର୍ ବେଲେ ଯେନ୍ତା ହେଟା ରୁଟି ରୁଟା ଖାଇସାଇଲେ ଆର୍ ହେଟା ମୁଇଁ ମତେ ଟିକେ ଭିକ୍ସ ପିସି ଦେ ବେଲେ ଯେଟା ମୁଇଁ ପିସି ଦେଲି। ଇନେ ମୋର୍ ଭିଡିଓକେ ରଖୁଛେଁ। Bye, good night.